ତୋରଟା ହେଉଛେ କାଏ ହୋ? ମୋରଟା ସଇଲାନ। ଏ ସାଉତେ, ଭାର୍ ଟିକେ ଉଠେଇବୁ କାଏ ରେ? ହଏ। ଓ ସାଥୀ। ସାଉତେ। ଇଟା କାଣା ହୋ? ହେଟା ଗେଜରା ହୋ। ଗେଜରା ବୋଲେ କାଣା ହେଇଗଲେ ବୁଆ? ବାଲେ ବାଲସନ୍ ରେ। ଇଟା? ହଏ। ବାଲେ କି ତଲେ? ଉପରେ ହୋ। ଉପରେ ବାଲସନ୍? ହଏ। ଆର୍ ପଛେ କାଣା କାଣା ରଖିଛେ ହୋ? ଇଟା କାଣା? ହେଟା ଭେଡ଼ି ହୋ। ଭେଡ଼ି ବୋଲେ ନାଇଁ ଜାନେ ହୋ। ଭେଡ଼ି ହୋ, ମାଇପି ମାନେ ଉଲେ ହେସନ୍। ଏନେ କି ବେଗ ବର୍ଷା ହୋ? ମୋରଟା ଟିକେ ଉଲ୍ଟା ଯାଏସି ହୋ। ମା ହା, ଭଲ୍ ଭଲ୍ ବାଜୁଛେ ମା ହା। ମା ହା ସାଉତେ। ସବୁ ଭଲ୍ ଭଲ୍। ସବୁ ସବୁ ଆମର ଆଡ଼େ, ତୁମର ଆଡ଼େ କେନ୍ତା ଦେଖ? ଆମର ଆଡ଼େ ଗଲା ହେନ୍ତା ରେ। ତୁମର ଆଡ଼େ ଗଲା ହେନ୍ତା? ହଏ। ଏଇଟା କେନ ଥିମା ଏଇଟା ତୁମର ଭାର ନେଇକିରି? 12ଟା ଅଣ୍ଡାରେ। 12ଟା ଅଣ୍ଡା ବୋଲେ ଆର୍ ଗୁଟେ ମିଶିଲେ 13ଟା ହେଇଯିବା ନାଇଁ? ଚଲବା। ମା ଜଗାବ ଏଇନେ ବୋଲେ ତୁମର ମିଶିକି ସେମାନଙ୍କର ସାଙ୍ଗେ। ସାଉତେ, ଭାରଟା ଟିକେ ରଖିଦେ ରେ। କେନ୍ ଜାଗାରେ ଥୁଇମି ତୁମର? ବାରଣ୍ଡାରେ। ମା, ତୁମର ଅଣ୍ଡା ପୁରା ଚିକନ ହେଇଯିବ, ମା। ମା। ଓଏ! ସାଉତେ, ମତେ ଜାନସୁ କାଏ ରେ? ବିଲକୁଲ ନାଇଁ ଜାନି ଭାଇ। ନାଇଁ ଜାନି? ବିଲକୁଲ ନାଇଁ। ଇ ଦୁନିଆର ମ୍ୟାନେଜର ଇନେ ନାଇଁ ରହି କାଏ ରେ? ଦେଉଥିଲା ଯେ ହିଚି ଯାଇଛେ ହେଟା। ଖୁଲିକି ଦେ। ଓ! ଦେବା, ଚିପି ଦେଖ ତ। ଏଇ! ଓ! ନାଇଁ ବୋଲୁଛେ ରେ। ପୂଜା ନାଇଁ ଖାଇସି ହୋ। Hello, hello, hello. ସାଉତେ। ଓହୋ ରେ ଭାଇ, ଓହୋ। କନ୍ୟା କାନ୍ ନାଇଁ ଶୁଭା କା ହୋ? ଓହୋ ରେ ଭାଇ, ଓହୋ। ମାଘ ମାସର ଶୀତ ଭାଇ, ନୁନୁ ଶୁଇସନ୍ ଘରେ। ତୁମେ କେନ୍ ଜାଗାରେ ଶୁଇସ? ମୁଇଁ ଜାଗାରେ ହୋ। କୁକୁରା ଗୁଡ଼ା ଥି? ନାଇଁ ହୋ। ମୋର୍ ଗୁଡ଼ା ଅଛେ ରେ। କେନ? ଓହୋ ରେ ଭାଇ, ଓହୋ। ମାଘ ମାସର ଶୀତ ଭାଇ, ନୁନୁ ଶୁଇସନ୍ ଘରେ। ହଁ, ହଁ। ଆର୍ ଚନ୍ଦ୍ରସେନା ଶୁଇଥିସି ଗାଈ ଗୁଠେ ପରେ ହୋ। ତୋରଟା ହେଉଛେ କାଏଁ ରେ? ସିଲେଇ ହିଟେ ଦେ ରେ ବୋଲୁଛେ ମା। ମା ହାବୋ। ଓ! ଓ! ଆର୍ କାଣା ଜାନସୁ ଭାଲ? ଆର୍ କାଣା? କହେମି? ଓ! କହେମି? କହେବାକେ ପଡ଼ବା। ତୋତେ କହେଲେ ମୋର୍ କାଣା ମିଲବା ରେ କନିଆ? ମୁଇଁ ମୋର୍ ଲିସାନକେ କହେମି ନାଇଁ ରେ। ଓହୋ ରେ ଭାଇ ଓହୋ। ଓହୋ। ବୁଆ ଉକଲେଇ ପକାବାରେ ବୁଆ ଯେନେ ଖାଇ ଓହୋ ବୋଲୁଛେ ମା, ଜୋର ସୋର କରିଛେ। ବିଚରା କା ଦିହର ବଲ ରେ। ସାଉତେ, ଓହୋ ରେ ଭାଇ ଓହୋ। ଚଉଦ ମାସର ଜନ ଭାଇ ରାତ୍ରେ ଦେସି ଉକିଆ। ଆର୍ ଚନ୍ଦ୍ରସେନା ବୁଢ଼ା ଚାଲି ଆଇଲେ ଲୁକେ ହେସନ୍ ଠିଆ ହୋ। ତ। ସତେ। ସାଉତେ, ମତେ ଜାନଲୁ କାଏଁ ହୋ? ବିଲକୁଲ ନାଇଁ ଜାନଲି। ନାଇଁ ଜାନଲୁ? ମା ହୋ। ଓହୋ ରେ ଭାଇ ଓହୋ। ଓହୋ ଆଡ଼େ ନାଇଁ ଯାଏ ରେ। ମା ହୋ, ଇତରା ଟିକେ ଯାସି ରେ। ମା ହୋ। ବାବା, ଫଟୋ ଉଠା ହୋ, ଉଠୋ, ଉଠୋ। ବାବା, ଜୁହାର କର। ମା ହୋ। କୁକୁର କରେ କୁଇ କୁଇ ରେ, ମୂଷା ରଙ୍ଗେ ଭୁଇଁ। କୁକୁର କରେ କୁଇ କୁଇ ରେ, ମୂଷା ରଙ୍ଗେ ଭୁଇଁ। ଆଚ୍ଛା, ଆଚ୍ଛା। ଆର୍ ରାଧାର କପାଲେ ସିନ୍ଦୁର ଟିକା, ତାର ଘତା ମୁଇଁ ହୋ। ମୋର୍ ବବାକେ କିଏ ହାଡ଼େ ବସେଇଛେ ରେ? ଏ ବିଚରା। ବବା। କିଏ ଆଗୋ? ଆଗକେ ଆଏ ତୁ ହୋ। ଏ ବିଚରା ହେଲେ ଜୁଟ ଘିଚୁଛେ ରେ ମା। ନା, ଆମ କପା ବାରେ ଏଟା କପାରୁ କାଏ ରେ ବବା। ଠିକ୍ କରିଛେ, ଠିକ୍ କରିଛେ। ବୋଇଲେ ସାଉତେ, ମତେ ଜାନଲ କାଇଁ ହୋ? ନାଇଁ। ନାଇଁ ଜାନବାର ହୋ ମା। ନାଇଁ ଜାନବାର। ଓଏ। ବନିଆ, ତୁଇ ଜାନଛୁ କାଇଁ ରେ? ଉମେଶ ବବା ଜାନଛନ୍ ନାଇଁ ହୋ ବବା? 2 ମାସ ଆଇଲେ ଗଲା, ପୁରା ସେଟିଂରେ ପକଉଛ ପିଲା। ଦେଖ ତ। ସାଉତେ। କଳାହାଣ୍ଡି ଯାଇଥିଲୁ ଯେ କେନେ ପତର, ପତର, ପତର ବୋଲୁଥିଲା ନା ହୋ ପିଲାମାନେ। ମା। ସାଉତେ। ତାରପରେ କାଣା ହେସି ଜାନଛୁ ବା? କାଣା ହେସି? ମୁଇଁ କେନୁ ଆଇଲି କହେମି ଭାନ୍? ତୁମେ? ହଏ। ମୁଇଁ ନାଇଁ ଜାନେ ହୋ ଭାଇ, କେନୁ ଆଇଲ? ମୋର୍ ଘରୁ ଆଇଲି ରେ। ସତେ? ମା। ମୁଇଁ ତ ଗଗଷ୍ଟୁ ହେଲି ବାହାର। ମା, ତିନ୍ ତିନ୍ ଖାଞ୍ଚନ୍ ପକଉଛେ ବୋ। କାଁ ବୋଲୁଛେ ହେଟା? ମା। ନ୍ୟଁ, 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 ନ୍ୟଁ କରୁଛେ, ମା। ମା। ଓଏ କଏ, ଓଏ କଏ, ତିନ୍ ତିନ୍ ଖାଞ୍ଚନ୍। ମୁଇଁ ତ ଗଗଷ୍ଟୁ ହେଲି ବାହାର। ଆର୍ ଖନ୍ଦରେ ବୁହି ମାର। ମା, ଉମେଶ ଦାଦା ଠିକ୍ ଯାଉଛେ। ଖନ୍ଦରେ ବୁହି ମାର ଗୁରସ୍ତ ଭାରରେ। ନା ମୋର୍ ଚନ୍ଦର ବୀର। ମା, ମୁଇଁ ବୋ। ତୁମର ଆକ୍ଚୁଆଲି ଖାତା କଲମ ଅଛେ କି ନାଇଁ? ହଉ ଦେଖ ନାଇଁ ଯେ ଦେଖମା ମା। ଏଟା ଦେଖଲେ କହେମା ରେ। ଯେ ସାଉତେ, ମୁଇଁ ତ ଗଗଷ୍ଟୁ ହେଲି ବାହାର। ମୁଇଁ ତ ଗଗଷ୍ଟୁ ହେଲି ବାହାର। ଖନ୍ଦରେ ବୁହି ମାର ଗୁରସ୍ତ ଭାରରେ। ନା ମୋର୍ ଚନ୍ଦର ବୀର। ଖନ୍ଦରେ ବୁହି ମାର ଗୁରସ୍ତ ଭାରରେ। ନା ମୋର୍ ଚନ୍ଦର ବୀର। ସାଉତେ, ଜୁହାର କର। ମୋର୍ ବବା ହୋ ହେଟା। ମାମା, ଜୁହାର କର। ଜୁହାର। ଯେ ସାଉତେ, ଏ ବାଲିସିଆ କନିଆ, ଇଟା ନାଇଁ ଛିଡ଼ାବୁ ଗୋ। ତୁଇ ଇଟା ଛିଡ଼ାଲେ ମେଲେ ଯା ମୋରଟା ଛିଡ଼େଇ ଦେବା। ମା ହବ। ଯେ ସାଉତେ, ମତେ ଜାନଲୁ ଭାନ୍? ବିଲକୁଲ ନାଇଁ ଜାନଲି। ନାଇଁ ଜାନଲୁ? କହେମି? ହଁ, କହିଦେ। ମା। ହଁ ବୋ। ରାଧିକା ଗୁରୁର ମୁଇଁ ରସିଆ ବୋଲି। ଜିଓ ସାଥେ। ସାଉତେ। ଗୁଟେ କଥାଟେ କହେମି କାଁ? କହ, କହ। ଇ ପଟ୍ଟା କେନ୍ତା ଧଲା ହେଲା, ଇ ପଟ୍ଟା କେନ୍ତା କଲା ହେଲା ହୋ? ମା, ବାବା, ଧଲା କଲା ହେଇଛେ କାଇଁ ହୋ? ଜୁହାର, ଜୁହାର, ଜୁହାର। ସାଉତେ। କେନ୍ତା ହେଇଛେ? ଇଟା ପେଉଥିଲି ହୋ। ପେଉଥିଲି, ପେଉଥିଲି। ଦାମୁର ଛୁଆକେ ପିଆଲା ବେଲେ ତାର ଫେପଲ ଲାଗିଛେ ନା? ଫେପଲ ଲାଗିଛେ ହୋ। ଯେ ସାଉତେ, ରାଧିକା ଗୁରୁର ମୁଇଁ ରସିଆ ବୋଲି। ଏ ସଭେ ଜାନିଛନ୍ ମୁଇଁ ତାର ଘଏତା। ଘଏତା ବୋଲେ ତ ମୁଇଁ ଓ କରିଥିଲି ମା ହାସତେ। ଓଏ ହୋ। କନିଆ ତୁଇ ଯେନ୍ତା କେ ମୁଇଁ ହେନ୍ତା ରେ। ତାର ଘଏତା କାଁ ବୋଲତେ ମୁଇଁ? ମୋର୍ କନିଆର ଘଏତା। ଓ ହେନ୍ତା କେଁ? ମନେ ମନେ ଭାବୁଥା। ଇ ଜନ୍ମରେ ନାଇଁ ସାଉତେ, ତାରପରେ କାଣା ହେସି ଜାନସୁ ଭାଲ? ମୋର ତ ଆଗ ପଛ କିଛି ନାଇଁ ନ। ଏ ମୋର ନା ଚନ୍ଦ୍ରସେନା ଜାନିଥା। ମା, ତୁମର ହାତେ ଲାଗେ ପ୍ଲେନ ହେଇଛେ ମା। ସାଉତେ। ପ୍ଲେନ ହେଇଛେ, ପୁରା ସମାନ ହେଇଛେ। କେନ୍ତା ବୁଝି ପାରସୁ ଭାଲ? ନାଇଁ ଜାନଲି ହୋ। ନାଇଁ ଜାନଲି। ଏ ନୀଳ ସେନୀ ସାଇପ ପାଇରେ ନପୁଂସକ ହେଲି ମୁଇଁ। ସାଉତେ, ଠିକ ଯାଉଛେ କାଇଁ ହୋ? ହଁ, ସିଧା ମଝିରେ। ମା। ହଁ। ଏ ନୀଳ ସେନୀ ସାଇପ ପାଇରେ ନପୁଂସକ ହେଲି ମୁଇଁ। କାଁ ହେସି ଜାନସି ସାଉତେ? କାଁ ହେସି? ତ୍ରେତୟା ଯୁଗର କଥାଟେ କହେସି ହୋ। ହଁ। ସାଉତେ, ତ୍ରେତୟା ଯୁଗ ହେଇଛେ। ହଁ। ଆର୍ ନୀଳ ସେନୀ କିଏ ଜାନସୁ କେ? କିଏ? ରାଧା ରୋ ବେଟା। ସତେ? ମା। ହ୍ୟାଲୋ, ବିଶେଷ ଘୋଷଣା। ଗଣସେନଗୁଡ଼ି ସଭାପତି ସୁଶାନ୍ତ ଝକର ଆମର ଲେଡିଜ୍ ଚନ୍ଦ୍ରସେନାରେ ମୁଗ୍ଧ ହୋଇ 100 ଟଙ୍କା ପୁରସ୍କୃତ କରିଛନ୍ତି। ତାଙ୍କୁ ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ। ଜୟ କଳା। ସବୁବେଳେ ତାଙ୍କ ନାଁ ଘଣ୍ଟ ଘୋଡ଼େଇ ରଖିଥାଉ। ଭଲ ଆନନ୍ଦମୟ ସାଗରେ। ସେଟା ତ ଆମର ମ୍ୟାନେଜର ଦେଲା। ମୁଇଁ ଗୁଟେ ଦେଇଦେସି ହୋ। କାଇଁ ନା ସେ ଆଜ୍ଞା କର ନାଥ ମୁଇଁ ନାଇଁ ଜାନି। ବୋଇଲେ ଆମର କଳାରେ ମନମୁଗ୍ଧ ହେଇକରି 100 ଟଙ୍କା ପୁରସ୍କାର କରିଦେଲା। ସୁଶାନ୍ତ ସାଗର, ସୁଶାନ୍ତ। ସୁଶାନ୍ତ ସାଗର। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ, ଆନନ୍ଦ କୁମାର। ହରି ବୋଲ। କନିଆ ଆଗଲି ହରି ବୋଲ ବୋଲବୁ, ନହେଲେ ତୋର ଘରେ ଢୁକବା। ହରି ବୋଲ। ତାଙ୍କର ପିଲା ଛୁଆ ଭଲରେ ଥାଉନ୍ ବୋଲ, ଆନନ୍ଦ କୁମାର। ହରି ବୋଲ। ଆର୍ ବିହା ନାଇଁ ହେ ବୋଲେ ମୋର୍ ଲାଧା କନିଆ ଲେଖା ମାଝିଟେ ପାଉନ୍ ବୋଲ, ଆନନ୍ଦ କୁମାର। ହରି ବୋଲ। ଆର୍ ଗୁହାଲ ଗୁହାଲ ଛୁଆ ପିଲା ହଉନ୍ ବୋଲ, ଆନନ୍ଦ କୁମାର। ନାଇଁ ହେଲା କା ହୋ? ହେଲା ଯେ। ହେଲା। ସାଉତେ। ହଁ। ଗୁହାଲ ଗୁହାଲ ଛୁଆ ପିଲା ହେଲେ କିଏ ପୁଷବା? ହେଟା ମତେ ଦେଇଦେବେ ହୋ, ମୁଇଁ ଗଗଷ୍ଟ ଆଡ଼େ ନେଲେ ଗାଈ ଗୁଆ ଚରାମୁ। ସାଉତେ, ଏ ନୀଳ ସେନୀ ସାଇପ ପାଇରେ ନପୁଂସକ ହେଲି ମୁଇଁ। ଏ ନୀଳ ସେନୀ ସାଇପ ପାଇରେ ନପୁଂସକ ହେଲି ମୁଇଁ। ସାଉତେ, ତାରପରେ କାଣା ହେସି ଜାନସୁ ଭାଲ? ତ୍ରେତୟା ଯୁଗେ ଯେତେବେଲେ ମୁନି ଋଷି, ତ୍ରେତୟା ଯୁଗରେ ମୁଇଁ ମୁନି ଋଷି ଥିଲି ହୋ। ତ ନୀଳ ସେନୀ କିଏ ଜାନସୁ ଭାଲ? ରାଧା ରେ ବେଟା। ତ ନଈରେ ପାନ୍ ଆଉଛେ। ତ ନୀଳ ସେନୀ ଗାଧୁଛନ୍ ଉପର ଘାଟେ। ଆର୍ ମୁଇଁ ମୁନି ଋଷି ଗାଧୁଛେଁ ତଲି ଘାଟେ। ତଲି ଘାଟେ। ତଲି ଘାଟେ ଗାଧୁଛେଁ। ସବୁ ଉଖଲେ ଯାଉଥିବା ତୁମର ଆଡ଼େ ମା। ମା ହା ସାଉତେ। ତାରପରେ କେନ୍ତା ହେଇଛେ ଜାନସୁ ଭାଲ? ନୀଳ ସେନୀକେ ଦେଖିକରି ମୋର୍ ମନଟା ଆରୁ ନାଇଁ କହନ। କେନ୍ତା ଲାଗଲା? ପତ୍ନୀ ରୂପେ ପାଇବା ଲାଗି ଇଚ୍ଛା ହେଲା ରେ। ତ ନୀଳ ସେନୀ ମୋର୍ ମନର କଥାଟା ବୁଝି ପାରଲେ। ଆରୁ ମତେ କାଁ ବୋଲି ଅଭିଶାପ ଦେଲେ ଜାନସୁ ଭାଲ? କାଁ ବୋଇଲେ? ରହିଯ। ଇ ଜନ୍ମରେ ଆରୁ ନାଇଁ ହୁଏ। ଏନ୍ତା ଶାଲ ଢାପି ହେଇକିନା ରହିଥିବୁ ସବୁବେଳେ ଚେୟାରରେ ବସିକିରି ବୋଇଲେ। ନାଗ ମାସି। ତମେ ଯାଅ ଗୋ। ଓଇ। ତମେ ଯାଅ। ତ ନୀଳ ସେନୀ ମୋର୍ ମନର କଥାଟା ବୁଝି ପାରଲେ। ହଁ। ଆରୁ ମତେ କହେଲେ, ରହିଯ, ଇ ଜନ୍ମରେ ଆରୁ ନାଇଁ ହୁଏନ। ଯେତେବେଲେ ଦ୍ୱାପର ଯୁଗରେ ତମେ ଚନ୍ଦ୍ରସେନା ରୂପରେ ଜନ୍ମ ହେବ, ହଁ। ଆର୍ ମୁଇଁ ରାଧା ରୂପରେ ଜନ୍ମ ହେବି, ପତ୍ନୀ ରୂପେ ପାଏବ। ଆର୍ ଇଛନ୍ ଯେନ୍ତା ଦେଖୁଛ, ଦେଖୁଥିବ, ଆର୍ ଶୁଖା ଭଟା ଦେଖିକରି ଶୁଇଥିବ ବୋଇଲେ। ବୋଇଲେ ଖଜରା ମଜରା ନାଇଁ ହୁଏ ବୋଲେ। କିଛି ନାଇଁ ହୁଏ ରେ। ତ ମୁଇଁ ନୀଳ ସେନୀର କଥାଟା ମାନଲି। ମତେ ପତ୍ନୀ ରୂପେ ପାଇବାର ଅଛି ଆଜ୍ଞା ମାନେ। ତ ମୁଇଁ ତାଙ୍କର କଥାଟା ମୁଇଁ ମୋର୍ ମନ ଭିତରେ ଭାବଲି। ଯାହା ହଉଛେ ହଉ, ଦେଖୁଥିମି, ଶୁଣୁଥିମି ପଛେ। ଆର୍ ପତ୍ନୀ ରୂପେ ପାଇମି, ଆର୍ ତତଲା ତତଲା ବାଢ଼ି ଦେଲେ ଯୁଡ଼େ ଗୁଡ଼ ହାତ ଲମ୍ବେଇ କରି ଖାଇମି ବୋଇଲି। ସାଉତେ ହେନ୍ତା ହେସି ଜାନସୁ ଭାଲ। ରାଧିକା ଗୁରୁର ମୁନି ରସିଆ ବୋଲି। ରାଧିକା ଗୁରୁର ମୁନି ରସିଆ ବୋଲି। ଏ ମୋର୍ ତ ଆଗ ପଛ କିଛି ନାଇଁ ନ, ମୋର୍ ନାଁ ଚନ୍ଦ୍ରସେନା ଜାନିଥା। ମୋର୍ ତ ଆଗ ପଛ କିଛି ନାଇଁ ନ, ମୋର୍ ନାଁ ଚନ୍ଦ୍ରସେନା ଜାନିଥା। ଇ ମାନେ ଟ୍ରେନ୍ ଯେନ୍ତି ଚାଲୁଛେ। ବସ୍ ଦେଖ ହୋ, ବସ୍‌ରେ ଯୋଉ ଷ୍ଟପେଜ ଦେଖି ଦେଖି ହମ୍ପସ ଅଛେ। ସାଉତେ, ତାରପରେ କାଣା ହେସି ଜାନସୁ ନାଇଁ ରେ? କାଇଁ ରେ? ନାଇଁ ଜାନି। ନାଇଁ ଜାନି। ମା ହାବୁ। ଓ ସାଉତେ। ସାଉତେ। ଘର ଆଡ଼େ ଚାଲ ଯିମା ଘାଏ ତୁମର ଘର ଆଡ଼େ। ଆମର ଘର ଆଡ଼େ? ଓଏ। ଘର ଆଡ଼େ କାଣା ରଖିଛୁ କାଏଁ ରେ? ତୁମର ସେ ନିନିକେ ଆଜି ସେଟିଂ କରି ରହି। ମା, ଓଇ ସୁନ୍ଦର ସେଟିଂ କରେଇ ଦେଲା କାଏଁ ରେ? ଗାଡ଼ି ଥି ନେଇ ଯାଇଥିଲି ତାଙ୍କର ଘରକି। ଘର ଆଡ଼େ ଯିମା। ଓଏ। ଆମର ଘର ଆଡ଼େ ସବୁ ଭଲ ଭଲ କାଏଁ ରେ? ଓ, ହେନ୍ତା ଚାଲିଛେ, ଅଧା ଅଧା ଖରାପ ଅଛେ ବୋ। ଘରକେ ଯିମା। ସତେ? ହଁ। ସାଉତେ, କେନ୍ ପଟୁ ଯିମା ରେ? ବାଟେ ବାଟେ ଯିମା। ବାଟେ ବାଟେ? ଯା, ସୁକିରେ ବଲି ଯିମା ପୁରା। ମା। ଓଏ! ଯେ ସାଉତେ, ଇ ପଟୁ ଯାସେ ରେ। ଏ, ତୁମେ ପାଉଡର ନାଇଁ ମାଖବା କେଁ, ତୁମର ମାଇକି ମନ ନାଇଁ କରବାର। ମା, ମୁଇଁ ପାଉଡର ନାଇଁ ମାଖବା, ପାଡ଼ ମାଖୁଛେଁ ରେ। ସତେ, ଯେ ସାଉତେ, ମୋର୍ ବହେନକେ ଟିକେ ଡାକମା କାଏଁ ରେ? ମା, ହାବୁ। ଆରେ, ନାଇଁ ହୋ। ଗେହ୍ଲେଇ କରି ଫାଷ୍ଟ ନୁ ଡାକିଦେମି। ଡାକିଦେ, ଧୀରେ ଧୀରେ ଡାକିଦେ ଯେ ଶୁନମା ବୋ। ନାଇଁ ବଲବୋ। ବହେନ କୁଟିଲା। ଏ ବହେନ କୁଟିଲା। ତାର ଟାଟି ମେଲା କରିକି ଶୁଇଦେବା। ନାଇଁ ଶୁନଲା କାଏଁ? ଏ ମା। ବହେନ ସିନି ନିନି। ଏ ବହେନ ସିନି ନିନି। ହେଟା ବି ନାଇଁ ହୁଏ ବୋ। ପାନ୍ ନେଇ ଯାଇଛେ ପରେ। ପାନ୍ ନେଇ ଯାଇଛେ। ଆରୁ କେନ୍ତା ଡାକସି ଜାନସୁ ବାଲ? କେନ୍ତା ବୋ? ମୋର୍ ଗୁଟେ ବହେନ ରେ। ହଁ। ଟିକେ ଗେଲେଇ ଫୁଲେଇ ଦେଲେଇ କି ଡାକଲେ ଆପେ ଆପେ ଦୌଡ଼ି ଆଇସି। ହଁ, ହଁ। ଆରେ ମୋର୍ ଗେହ୍ଲେ ବହେନ, ତୋର୍ ଦଦା କାଏଁ ତତେ ଡାକୁଛେ। ମୁଇଁ ତୋର୍ ଦଦା ତତେ ଡାକୁଛେ କାଁ ବୋଲୁଥିଲି ସାଥେ ମା। ହରେ କନିଆ, ତୁଇ କାଇଁ ଏତେ ଫିଟିଂ ଫାଟିଂ ହେସୁ, ମୁଇଁ ଡାକଲା ବେଲେ। ହେନ୍ତା ବୁଝିଥିଲି ହୋ ମା। ଆରେ ମୋର୍ ସୁରୁ ବହେନ, ତୋର୍ ଦଦା କାଏଁ ତତେ ଡାକୁଛେ। ଆରେ ମୋର୍ ଗେହ୍ଲେ ବହେନ, ତୋର୍ ଦଦା କାଏଁ ତତେ ଡାକୁଛେ। ତତେ ରେ ଖୁଜୁଛେ, ତତେ ରେ ଖୁଜୁଛେ, ତତେ ଭାବୁଛେ। ଆରେ ମୋର୍ ଧନ ସୁନା, ତତେ ଡାକୁଛେ। ସାଉତେ। ନାଇଁ ଶୁନଲା କାଏଁ ହୋ? ବିଲକୁଲ ନାଇଁ ଶୁନଲା ବୋ। ନାଇଁ ଶୁନଲା? ହଁ। ସାଉତେ। ଇଟା ବିଦ୍ୟା ଝାଙ୍କର କାଏଁ ହୋ? ହଁ। ହେନ୍ତା। ବିଦ୍ୟା ଝାଙ୍କର। ସାଉତେ। ବିଦ୍ୟୁତ ଝାଙ୍କର। ହଁ। ଗନସନ। ହଇ, ହଇ, ଏଇଟା ମୁଇଁ ସନସନ ବୁଢ଼ୀ କହୁଥିଲି ହୋ। ଗନସନ ବୁଢ଼ୀ, ଗନସନ। ଏଇଟା ଗନସନ। ସାଉତେ, ମୋରଟା ସବୁ ଉଲ୍ଟା କାଏଁ ରେ? ସିଧା ଉଲ୍ଟା ସବୁ ଲାଗିଛେ। ହଇ, ଷ୍ଟେଜରେ ସିନା ଉଲ୍ଟା, ନର୍ମାଲରେ ଗଲା ଉଲ୍ଟା ହେଲା। ଯେ ସାଉତେ, ସେ ଆଜ୍ଞା 100 ଟଙ୍କା ମନୋସ୍କାମନା ନାଇଁ ହୋ, ହେନ୍ତା ନାଇଁ ହୁଏ। ମୁଇଁ ଯାହା କହେ, କଣ ମାରବୁ କାଏଁ ରେ? 100 ଟଙ୍କା ଦେଇଛନ୍ ପୁରସ୍କାର। ନାଇଁ ହୋ, ହେନ୍ତା ନାଇଁ। ଭଗବାନ ଭଲସେ ରଖୁନ୍। କେନ୍ତା ହେବା କହ ତ? କେନ୍ତା ହେବା? ମୋର୍ କଳାକେ ଦେଖିକରି, ହଁ, ହଁ। ତାକର୍ ଦିଲଟା ଅତି କୁନ୍ତ କୁନ୍ତ ହେଇକରି, ତାକର୍ ବତିଶକେ ଗିଜରେଇ କରି, ହଏ। 100 ଟଙ୍କା ପୁରସ୍କାର କରିଛନ୍। ହଁ, ହଁ। ତାକର୍ ସହ ପରିବାର ଖୁସିରେ ରହୁନ୍, ବଲ ଆନନ୍ଦ ଏକବାର। ହରି ବୋଲ। ହବ, ଉମେଶ ବାବା ତତେ ଭିଡ଼ିଓ ଦେଖା ବଜେଇ ବୋଲବା ଲାଗି। ନାଇଁ ବୋଲ, ହଁ, ହଁ, ବସ, ସେଥିରେ ବଜେଇ ଦେବା। ସାଉତେ, ତାକର୍ ସହ ପରିବାର ଖୁସିରେ ରହୁନ୍, ବଲ ଆନନ୍ଦ ଏକବାର। ଏ ଗାଁର ମଙ୍ଗଳ ହଉ, ବଲ ଆନନ୍ଦ ଏକବାର। ସମସ୍ତଙ୍କର ମଙ୍ଗଳ ହଉ, ଆନନ୍ଦ ଏକବାର। ହରି ବୋଲ। ସାଉତେ, ମୋର୍ ବହେନ ନାଇଁ ଶୁନଲା କାଏଁ ହୋ? ଶୁଇଛେ। ମାର ଟିକେ ଭଲସେ ଗାଁରେ। ସମ୍ବଲପୁରୀଟେ। ମା, ସବୁ ରସିଆ ତକ। ଦାଦା, କାଇଁ ତତେ ଡାକୁଛେଁ। ସାଉତେ, ନାଇଁ ଶୁନଲା କାଇଁ ହୋ? ମା, କେନ୍ତା କରି ଡାକଲେ ଶୁନବା ରେ? ଧୀରେ ଧୀରେ। ଯେ ସାଉତେ, ଆଜ୍ଞା ଗୁଟେ ଫରମାସ କରିଛନ୍ ସମ୍ବଲପୁରୀରେ ହଉ ବୋଲି। ତ ମୋର୍ ରାଧା ଆଇଲା ପରେ ମୋର୍ ସମ୍ବଲପୁରୀରେ କରମି। ହଁ, ହଁ। କରିଦେମି ରେ। କରିଦେ। କରିଦେମି। ହଁ। ଯେ ନାଇଁ ହୋ, ରାଧା ଆସିବ। ସାଉତେ, ହେନ୍ତା। ଯେଇ ତୋର ଆଡ଼େ ଟିକେ ଯାସି ରେ, ଆଡ଼େ କେତେବେଲେ ନାଇଁ ଆସି। ସାଉତେ, ଏ ଯେନ୍ ଦିନୁ ପାଏଲୁ ରାଧା ନୂଆ ଲଭର। ନାଇଁ ଶୁନବାର ମା ସତେ। ନାଇଁ ଶୁନବାର। ହେଥିଲାଗି ତ ମତେ ବାଧି ଯାଉଛେ ରେ। ଏ ଯେନ୍ ଦିନୁ ପାଏଲୁ ରାଧା ନୂଆ ଲଭର। ମୁଇଁ ଆଇଲେ ବୋଲେ ନାଇଁ ଦିଶୁଛେ ଆଖିକେ ତୋର, ଡାକଲେ ତୋତେ ନାଇଁ ଶୁଣୁଛେ କାନକେ ତୋର। କହିଦେବି ଭାଇ, କହିଦେବି, ଆଇଲେ କହିଦେବି। ଆରେ ଭୁଲି ଗଲୁ, ଭୁଲି ଗଲୁ। ସାଉତେ, ମୋର୍ ବହେନକେ ଆର୍ ଥରେ ଡାକବି କାଏଁ ରେ? ହଁ, ହଁ, ଡାକ ଦେ। ବହେନ କୁଟିଲା। ଏ ବହେନ କୁଟିଲା। ଶୋଇ ପଡ଼ିଛେ କାଏଁ ରେ? ଉଠି। ଦୌଡ଼ବା। ଥଣ୍ଡା ଯେନ୍ ଦେଇଥିଲୁ ନି, ହେଟା ଜଙ୍ଗେଇଥିବା। ବହେନ ସିନି ନିନି। ଏ ବହେନ ସିନି ନିନି। ହଏ। ସାଉତେ, ଆମର୍ ଘର୍ ଆଡ଼େ କେବେ ଆଇଥିଲୁ କାଏଁ ରେ? କେନ୍ତା ବୋ? ସତେ ତ ଚୁପ୍ ଟା କାରେ କନିଆ। ମା ବୋ। ପଡ଼ିଛେ କାଏଁ ରେ? ଛେତ୍କା ହେଇକି ପଡ଼ିଯାଅ ମା। ସତେ। ଯିମି କାଁ? ହେଥିଲାଗି ନାଇଁ ଶୁନି ପାରବାର୍ କାଏଁ ହୋ? ଯିମି କାଁ ଘରକେ? ଆଇଲା ରେ, ଆଇଲା ରେ, ଆଇଲା ରେ। ଚାଲୁ, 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 ଚାଲୁ। ତମରଟା ଚାଲୁ। ତୋର ବବା ଆସିଛେ ହେ। ମୋର୍ ବବା ନାଇଁ, ମୋର୍ ଦଦା ଆଇଛେ। ତୋର ଦଦା ଆଟା? ହଏ। ତୋର ବବା ନାଇଁ ବୋଲୁଥିଲି। ହଏ, ବବା ବୋଲବି ମୁଇଁ ରେ ଗାଁର୍ ଛୁଆ। କିଏ ହେଟା ସେ ଆସିଛେ, ବୁଢ଼ା ଡାକ ଦଉଛେ ରେ? ଯଦି ମୋର୍ ଦଦା ହେଇଥିବା ବୁଢ଼ା ବୋଲୁଥିଲେ ତୋତେ ବୁଢ଼ା କରିଦେମି, ଜାନଛୁ ତ? ସତେ? ହଏ। ଠିକ୍ ଅଛେ। ତମେ କାଁ ହଉଛ? ଦଦା ଗୋ। ଧାନ୍ ଦେଖୁଛେଁ। ଏ, ହଁ, ଶୁଣୁଛେଁ ନନୀ। ଏ, କାଁ ହଉଛ ବୋଲୁଛେଁ? କିର୍ମି ହେଇଛେ? ମାମୁଁ ଘରେ ଦେଇଥିଲେ ସେ ବଟିକା। କଲା ପତର ଚୁଟି। କଲା ପତର ଚୁଟି ଦିଲା। ଯେ ନନୀ ଲୋ, କାଁ କରୁଛ ବୋଲୁଛେଁ? ତମର ଦଦା, ତମେ ଚିହ୍ନଲ ତମର ଦଦା ଆଇଛନ୍ ବୋଲି କରି? ସତେ ଗୋ ମାମୁଁ? କେନେ ସେ ଅଛନ୍? ତୋର ସେ ଜାଗାରେ ଅଛେ ଗୋ। ସେ ଜାଗାରେ ବୋଲେ କେନେ ଗୋ? ଏ ମଝି ସୁନକିରେ କେନେ କୁକୁରା ଅଣ୍ଡା ନାଇଁ ଦେସି, ଯେନ୍ ତୁମର କୁକୁରା କୁକୁରା ତରାରେ ଭିତରେ ଠିଆ ହେଇଛେ ମା। ସତେ? ଯେ ଏ ନନୀ। କାଁ ବୋଲବ ତୁମର ଦାଦାକେ ଜାନିଛ? କହୁଛେଁ। ଯ ବୋଲବ। ଆର୍ କାଁ? ଖୁସା ଡାକୁଛେ, ମେଛାକେ ବୋଲବ ଯ। ଦଦା ଗୋ! ଖୁସା ଡାକୁଛେ, ମେଛାକେ ବୋଲେ। ମା, ହେ, ତୁଇ ଯା କହ, ତୋର ଦଦା ଡାକୁଛେ ତୋତେ ବୋଲେ। ଯେ ବହୁଲା, ମୋର୍ ଦଦା ତମକୁ ଡାକୁଛନ୍। ମତେ। ତୁମେ ମୋର୍ ପାଟେ ନାଇଁ ହେବ, ତୁମର ଦଦାର ପାଟେ ହଉଛ। ରହ, ମୁଇଁ ତୁମକୁ ଆର୍ ଯତ୍ନେ ନାଇଁ କି ଖାଇବାର ବି ନାଇଁ ଦିଏ, ରହ। ହେ ତୁମର ଦଦା ସାଙ୍ଗେ ଯିବ ହେ ଗୋଷ୍ଠ କି। ହ୍ୟାଲୋ, ମୋର୍ ଦଦା ମତେ ଏଡ଼କି ଏଡ଼କିଟା କରିଛେ, ଜାନଛ? ହେ। ଚାଲ ତ ଯିମା ଦେଖି। ଚାଲ, କେନେ ଅଛନ୍, ଚାଲ। ଏ ନାନୀ। ଏ ନାନୀ। ଇଟା ତୁମର ଦାଦା ବୋଲଛ? ଆଁ? ଇଟା? ଇଏ ବୁଆ। ଏ ନାନୀ, ଇଟା ତ ରଙ୍ଗଟା କାଏଁ ଯେ? ହଏ, ପୁରା ସମାନ। ଯେ ବହୁଲୋ, ଏତେ ଦିନ ପରେ ମୋର୍ ଦଦା ଆଇଛେ, ମୁଇଁ ମୁଡ଼ିଆଟେ ନାଇଁ ମାରେ? ଦାଦା ଗୋ! ଚଡ଼କି ଯିବା। ଏ ମୋର ଆଉ, ମୋର ବହେନ, ମୋର ଧନ। ଉଠ, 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 ତତେ କେତେ ଜିନିଷ ଆନି ଦେଇଛନ୍ତି, ଦେଖବୁ ମୋର ବହେନ। ସତେ କାଣା କାଣା ଆନି ଦେଇଛୁ ବାବା? କାଣା କାଣା? ଆ ଦେଖିଆ ଇଆଡ଼େ। ବହେନ, ଇଟା ତତେ ଆନି ଦେଇଛେ ରେ। ଇଟା କାଁ କରବି? ଇଟା ଗେଜରା ରେ। ଇନେ, ଇନେ ମାରବୁ, ଇନେ, ଇନେ। ଇନେ ମାରବି? ଇନେ, ଇନେ। ହେନ୍ତା କେଁ? ଆର୍ ଗୁଟେ କାଣା ଜାନସୁ? ଆର୍ ଗୁଟେ କାଣା? ଭେଡ଼ି। ଭେଡ଼ି? ଭେଡ଼ି। ଭାଜି କରି ଖାଇବି କାଁ ଦାଦା? ହେନ୍ତାଟା ନୁହେଁ ସେ ରେ। ଇଟା ଆନ୍ତା ଉଲାଲା ଭେଡ଼ି ରେ। ହେନ୍ତାଟା? ଦେଖିଥିବୁ। ସାଉତେ। କେନ୍ତା ଦିଶୁଛେ? ଟିକେ ଦେଖ। ଯା ବହେନ। ଓ, ଟିକେ ଚାଲି ଦେ ତ। ଏ ବୁଆ ଗୋ, ଏ ବୁଆ ଗୋ, ଏ ବୁଆ ଗୋ। ଦେଖୁଛୁ ମୋର୍ ଦାଦା କେନ୍ତା? ହଁ, ହଁ। ସାଉତେ। ସାଉତେ। ଇ ଜିନିଷଟା ସବୁବେଲେ ମନେ ରଖିଥିବୁ। ହଁ, ତୁମର ନିନିଟା ହଲୁଛେ ମା। ନାଇଁ ହୋ। ମା ବହେନ ମାନେ ଯେତେବେଲେ ଏଟା ଧରି କରି ଯାଉଥିସନ୍, ବାହାରକେ କେନ୍ ଆଡ଼େ ଗୁଟେ ଯାଉଥିବେ, ଗୁଟେ ଛୁଆଟେ ଧରୁଥିବେ ଆର୍ ଗୁଟେ ଭେଡ଼ିଟେ ଧରୁଥିବେ। ତାକର ଛୁଆଥି ଯେତେ ଧ୍ୟାନ ନାଇଁ ଥିବା, ଭେଡ଼ି ନେ ହେତେ ଧ୍ୟାନ ଥିବା। କେନ୍ତା ଜାନସୁ ବା? ଏନ୍ତା କି ଟେକି ଦଉଥିବେ ହୋ। ହେଥିଲାଗି ଗୁଟେ ମୋର୍ ବହେନକୁ ଆନି ଦେଇଛେ। ବହେନ, ସବୁ ଭଲ୍ ଭଲ୍ କାଏ ରେ? ହଁ, ସବୁ ଭଲ୍ ଭଲ୍। ଯେ ତୋର୍ ବହୁ କାଣା ବୋଲୁଛେ ରେ? ମୋର୍ ବହୁ କାଣା ବଲବା? ଏଇଟା ତ ମୋର୍ ଦଦା ନୁହେଁ ବୋଲୁଛେ। ଡାଉଟ୍ କରୁଛେ? ହଁ, ଡାଉଟ୍ କରୁଛେ। ଏ ନନି। ଚିଲଉଛେ କାରେ? ତମର୍ ଦାଦା ତ ମେଛା ଥିଲା। ଇଟା ତ ମେଛା ନାଇଁ ରଙ୍ଗଟା ଏ। ଏ ଦେଖ ତ, ତମର୍ ଦାଦାର୍ ମେଛା କେନ୍ତାଟା ଥିଲା ଜାନିଛ? ତିନ୍ କଡ଼ କଡ଼, ତିନ୍ କଡ଼ କଡ଼ଟା ଥିଲା। ଓଏ। ନା ମୁରି ହେ କରୁଥିଲା। ନାଇଁ ଦେଖି। ତମେ କାଁ ଜାନବ ଛୁଆ ଲୋକ୍, ନା ଗୋ ମାମୁଁ? ଓଏ! ଏ କାଁ ଜାନବ? ଯେ ନନି ଗୋ। ତୁମର ଦାଦା ଯଦି ହେନ୍ତା ହେଲେ ଆମେ ଗୁଟେ ପ୍ରଶ୍ନଟେ ପଚରାମୁ, କହିପାରବ କାଁ ବୋଲ? ଯଦି କହିପାରବେ, ତମର ଦାଦା ବୋଲି ମୁଇଁ ଜାନମି। ଦାଦା ଗୋ, ତୋତେ ପରେ ସେ ମୋର୍ ବହୁ କାଇଁ ପ୍ରଶ୍ନଟେ ପଚରାବେ ପରେ। କାଇଁ ପ୍ରଶ୍ନ ପଚାରବେ? କି ଜାନେ, ଯଦି କହିପାରବୁ, ସେମାନେ ବିଶ୍ୱାସ କରବେ, ନା ହେଲେ ବିଶ୍ୱାସ ନାଇଁ କରନ୍। କାଣା ପଚରାବା ରେ? ଯେ ବହୁ ଲୋ, କାଣା ପଚରାବେ ମୋର୍ ଦାଦା କେ ଲୋ? ଜାନେ ବି ମୁଇଁ ପଚରେ। ହଏ। ପଚର ରେ ମା, ପଚର ଯାହା ଜାନିଛ। ମାମୁଁ ଗୋ, ହେନ୍ତା ହେଲେ ପଚରାମା ମୋର୍ ନିନି ଦାଦା କେ ନି ହେ ଯେ ଜାନବା ନାଇଁ କେଁ? ଏ ଶୁଣ ଶୁଣ ଗୋସ୍ୱାମୀର ମୋହର ବଚନ। ମୋହର ବଚନ ହେ ମୋର ପ୍ରାଣେଶ୍ୱର। ଶୁଣ ଶୁଣ ଗୋସ୍ୱାମୀର ମୋହର ବଚନ। ମୋହର ବଚନ ହେ ମୋର ପ୍ରାଣେଶ୍ୱର। ଇ କଥା ଏକ ପଚାରିବି, ଦେବ ଗୋ ଉତ୍ତର। ଇ ଦେବ ଗୋ ଉତ୍ତର, ମୋର ପ୍ରାଣେଶ୍ୱର। କଥା ଏକ ପଚାରିବି, ଦେବ ଗୋ ଉତ୍ତର। ମାମୁଁ ଗୋ, ଆର୍ କାଁ ଜାନିଛ? ତାକର୍ ଚାରି ଯୁଗର୍ ଜନ୍ମ, ତାକର୍ ଭଉଣୀ କିଏ, ତାକର୍ ମାତା ପିତା କିଏ, ଇଟା ସବୁ ପଚରାବା। ଇ ଚାରି ଯୁଗ ଜନ୍ମ ତୁମ ଦେବ। ଜାନିଛ? ଆମର ରୋହିତ ଗୁରୁ ଲେଖିଛନ୍। ଆର୍ ଗୀତେ କୁହେ ରୋହିତ ରେ ଭୁଲି ନାଇଁ ଯିବ। ଗୀତେ କହେ ରୋହିତ ରେ ଭୁଲି ନାଇଁ ଯିବ। ଭୁଲି ନାଇଁ ଯିବ ହେ ମୋର ପ୍ରାଣେଶ୍ୱର। ଗୁଟା ଗୁଟା କହିଦେବ ମୋର ପ୍ରାଣେଶ୍ୱର। ସାଉତେ, ମତେ ଡାଉଟ କରୁଛେ କାଏଁ ରେ ମୋର୍ କନିଆ? ଯେ ବହେନ। ଆର୍ ସେମାନେ ବୋଧେ ତାଙ୍କର ବୋଧେ। ତାଙ୍କର ବୋଧେ, ତାଙ୍କର ବୋଧେ। ସାଉତେ, ମୋର୍ ବହେନକୁ ଟିକେ କହେମା ରେ। ଯେ ବହେନ, ତୋର୍ ବହୁ ମତେ ହିସାଲୁଛେ କାଏଁ ରେ? ସତେ? ସାଉତେ, ନିଜର୍ ମାଝି ନିଜକେ ଗଲା ହିସଲାସି ନାଇଁ ରେ। ସତେ, ଏନ୍ତା ହେଇଛେ। ଚାରି ଯୁଗ କହେମି, ଆହା, ଏ ଗୁଟା ଗୁଟା କହେମି। ସତେ? ଏ ଚାରି ଯୁଗ କହେମି, ସିଓର ନା କହେମି। ସତେ? ଏ ମୋ ରାଧା ରାନୀ ବଡ଼ ହୁସିଆର, ଏ ମତେ ଡାଉଟ କରୁଛୁ ବାରମ୍ବାର। ଏ ଚାରି ଯୁଗ କହେମି, ଚାରି ଯୁଗ କହେମି, ଚାରି ଯୁଗ କହେମି। ଚାରି ଯୁଗ କହେମି, ଚାରି ଯୁଗ କହେମି, ଚାରି ଯୁଗ କହେମି। ଏ ମୋ ରାଧା ରାନୀ ସାଉତେ, ହେନ୍ତା କାଏ ରେ? ତ କହିଦେମା ହୋ। ନିଜର ମାଝିକେ କାଇଁ ଏତେ ଗୁଲଗୁଲା କରମା? କହିଦେ, କହିଦେ। କହିଦେମା। ଏ ସତ୍ୟ ଯୁଗେ ମୋର ନାମ ମୁନି ଋଷି ବ୍ରହ୍ମା ସାବିତ୍ରୀ ପିତା ମାତା ଗୋ। ଏ ବ୍ରହ୍ମା ସାବିତ୍ରୀ ପିତା ମାତା। ସାଉତେ, ମୁଇଁ ତୋର ଆଡୁ ନ ହୁକଟା ପଡୁଛେ ବୋଲୁଥିଲି ରେ, ମୋର ବହେନ ଆଡୁ ଗଲା ଟିକେ ଟିକେ ହେଉଛେ ଗାଇସେ। ମା, ହେ ସତ୍ୟ ଯୁଗେ ମୋର ନାମ ମୁନି ଋଷି ବ୍ରହ୍ମା ସାବିତ୍ରୀ ପିତା ମାତା। ଭଉଣୀ କୁନ୍ତଳା ସଜନୀ ଜାଣିଥା। ଭଉଣୀ କୁନ୍ତଳା ସଜନୀ ଜାଣିଥା। ସତ୍ୟ ଯୁଗର ଏ କଥାରେ ସଜନୀ। ସତ୍ୟ ଯୁଗର ଏ କଥା। ସତ୍ୟ ଯୁଗର ଏ ନିଜଟା ଭଉଣୀ ଲଙ୍କା ଦେଶେ। ଶୁଣ, ସୀତାଙ୍କୁ ଅଶୋକ ବନରେ ସଜନୀ, ଜଗେ ସେ ଅଶୋକ ବନ, ଜଗେ ସେ ଅଶୋକ ବନରେ ସଜନୀ, ଜଗେ ସେ ଅଶୋକ ବନ। ସାଉତେ, ତାରପରେ କାଣା ହେବା ଜାନସୁ ଭାଲ? ସତ୍ୟ ଗଲେ ତ୍ରେତୟା ଗଲେ ଦ୍ୱିପହରେ ବାବୁ। ଦ୍ୱିପହରେ। ଦ୍ୱିପହର ନୁହେଁ ହୁଏ ରେ। ଚନ୍ଦ୍ରସେନା ନାମ ଦ୍ୱାପରରେ ଜାଣ। ଚନ୍ଦ୍ରସେନା ନାମ ଦ୍ୱାପରରେ ଜାଣ। ଏ ପିତା ଭଦ୍ରସେନ ମାତା ଜଟିଲା। ପିତା ଭଦ୍ରସେନ ମାତା ଜଟିଲା। ଆର୍ ତିଲୋତ୍ତମା ବୋଲି ଡାକ ତାକୁ ଥିଲା। ଆର୍ ତାର କଥାକେ ନାଇଁ ଚାଲିକିରି ଶିଖିଲେ ଦେଇଦେବି ପୁରା କିଲା। ଏ ତିଲୋତ୍ତମା ବୋଲି ଡାକ ତାକୁ ଥିଲା। ଭଉଣୀ ତାର ନାମ ଥିଲା ରେ ସଜନୀ। ଭଉଣୀ ତାର ନାମ ଥିଲା। ଭଉଣୀ ତାର ନାମ ଥିଲା ରେ ସଜନୀ। ଭଉଣୀ ତାର ନାମ ଥିଲା। ସାଉତେ, ତାରପରେ କାଣା ହେଇଛେ ଜାନସୁ ଭାଲ? କଲି। ତତେ ମୋର୍ ମାଝି ଦେଇଦେବା ବୋଲି ରେ, ତୁଇ ପାଖକେ ନାଇଁ ଯିବୁ ତାର ଠେଲି। ତୋର ମାଝି ମତେ ହାର ମା। ଇଟା କାଏଁ ନା ହୋ, କଂସରୀ ବୁଢ଼ୀ ହୋ, କି ପିତା ବୋଲି ଯେ। କନ୍ଧନୀ ବୁଢ଼ୀ ହୋ, କନ୍ଧନୀ ବୁଢ଼ୀ। କେନ ଦେମା? ବିରି ଫିରି ତିଆରି ହେଉଥିଲେ, କୁଟୁମାଲି ଆଡ଼େ ଗୁଟେ ହେଉଛେ ରେ ଆମ ଡିଷ୍ଟ୍ରିକ୍ଟରେ। ସାଉତେ, ତାରପରେ କାଁ ହେଇସି ଜାନସୁ ଭାଲ? କଲି ରେ, ତତେ ମୁଇଁ ନାଇଁ ଦିଆ ବୋଲି, ମୋର୍ ମାଟି ଦେବା ତତେ ବୋଲି। ଗୁଛା ତଲେ ଦେବା କି ବ୍ରିଜ ତଲେ ଦେବା? ନାଇଁ ହୋ, ଗୁଗଲି ଆଡ଼େ ଗୁଗଲି ଦେବା। ଯେ ସାଉତେ, ଏ କଳି ଯୁଗରେ ଅଟେ କାଳିଦାସ, ଏ କଳି ଯୁଗରେ ଅଟେ କାଳିଦାସ। ଆର୍ ପିତା ସଦାଶିବ, ମାତା ସାୟନ୍ତା। ପିତା ସଦାଶିବ, ମାତା ସାୟନ୍ତା। ଆର୍ ଲକ୍ଷ୍ମୀ ପ୍ରିୟା ବୋଲି ଭଉଣୀ ସେ କା। ମୋର୍ ବହେନର କଥା ମାନବୁ ରେ, ଲକ୍ଷ୍ମୀ ଆଏ ରେ ଇଏ ଥିଲା। ଲକ୍ଷ୍ମୀ। ହଏ, ଦେଖୁଛୁ କି ନାଇଁ, ତୋର ସବୁ ଆଡ଼େ ଲକ୍ଷ୍ମୀ ମୋର୍ ବହେନ ବା, ଦେଖୁଛୁ ତ? ହଏ। ମା। ଆର୍ ଲକ୍ଷ୍ମୀ ପ୍ରିୟା ବୋଲି ଭଉଣୀ ସେ କା। ଇ ମିଥୁନ ବବାର ମନ ପାଇ ଯାଇଛେ ପୁରା ଇତାକ ଫିକା। ସତେ? ସତେ। ତାର ମନ ପାଇ ଗଲୁ ଅଛେ। ସତେ। ହଏ। ଆର୍ ଲକ୍ଷ୍ମୀ ପ୍ରିୟା ବୋଲି ଭଉଣୀ ସେ କା। ବିଷ୍ଣୁ ପ୍ରିୟାଙ୍କର ସଖାରେ ସଜନୀ। ରୋହିତ କୁମାର ଲେଖା। ବିଷ୍ଣୁ ପ୍ରିୟାଙ୍କର ସଖାରେ ସଜନୀ। ରୋହିତ କୁମାର ଲେଖା। ସାଉତେ, ବହେନ କୁଟିଲା, ତୋର ବହୁର ମନକେ ଗଲା କି ନାଇଁ ଯେ ପଚାର ରେ। ହଁ। ମନକେ ଗଲା। ହଏ, ଯେ ନି ଦାଦା। ହଏ। ଆମର ମନକେ ଗଲା, ମୁଇଁ ମୁଡ଼ିଆଟେ ମାରୁଛେ। ସାଉତେ, ଇଏ କାହାକୁ ମୁଣ୍ଡଉଛେ ରେ? ମତେ କାଇଁ ହୋ? ମୋର୍ ମନ ନାଇଁ ପାଏ ହୋ, ଏନ୍ତାଟା ନୁହେଁ ସେ। ମତେ ସମ୍ବଲପୁରୀ ଭାଷାରେ କହେଲେ ଭଲ୍ ଲାଗ୍ସି ହୋ। କାଣା ଜାନସୁ ବାଲ? ଏ ଲିନି, ଦେଖୁଛ କାଁ ବୋଲୁଛନ୍ ଯେ? ହାଁ? ଆଗୋ, ମୋର୍ ସ୍ୱାମୀ। ମାରିଦେଲା, ମାରିଦେଲା, ମାରିଦେଲା ସାଉତେ। ମତେ ଫେନ୍ କେନେ ଶୋଇବା ରେ? ହେଟା ମଇଁଷି ରାତି ସେ ତତେ ଶୋଇବାର, ସେ ଉପରେ ଶୋଇବା ବୋଲୁଛେ। ଏନ୍ତା ନାଇଁ ହୁଏ ରେ। କେନ୍ତେ ହଉଛେ? ଏ ମୋର୍ ମାଝି, ଭଲେ ଥା, ଭଲେ ଥା, ଯେତେ ଦହି ମହି ପଠଉଛେ ଖାଉଥା, ଦଲଦଲଉଥା, ତାକେ ଟିକେ ଦେଖି ଟିକେ ମାରୁଥା। ଯେ ସାଉତେ, ବହେନ କୁଟିଲା, ମୋର୍ ଭାର୍ ଭୁରି ଟିକେ ସଜେଇ ଦିଅ ଗୋ ଧନ। ଆରୁ ଟାଇମ୍ ହେଲାନ, ମୁଇଁ ନାଇଁ ରହିପାରେ। ବୁଢ଼ା ହେଇଗଲାନ, ଜଲଦି ବଟେଇ ଦିଅ ମା। ଆଗୋ, ହଏ। ଯେ ତମେ ଏତ୍କି ବେଲୁ ଯିବ ଆମକୁ ଛାଡ଼ି କରି? ଆର୍ ରହେମି ବୋଲଛୁ କାଏଁ ରେ? ଏ ବା, ମୁଇଁ ବି ଯିମି। ନାଇଁ ଗୋ ଧନ, ତୁଇ ମୋର୍ ବହେନ। ନାଇଁ, ମୁଇଁ ବି ଯିମି। ତୁଇ ବି ଯିବୁ, ମୋର୍ ବହେନ କୁ କାହାକେ ଦେବୁ ରେ? ଆଁ? ହେନ୍ତା ନାଇଁ ହୁଏ ସେ। ଚାଲେ ରହୁ ରେ, ଗାଁ ଭିତରେ ଛାଡ଼ି ଦେମା। ସାଉତେ, ମୋର୍ ବହେନ ପରେ ବିହା ବି କରିଥିଲା ବୋ। ଓଏ। କାଁ ବଏଲ? ମୋର୍ ବହେନ ବିହା ବି କରିଥିଲା ରେ। ଏ ବନେ ମୋର୍ ଦାଦା ଆଇଲେ ବିହାଟେ କରି ନବ ବୋଲିଥିଲେ। ହଏ, ହଏ, ଯେ ତ ମୋର୍ ବହୁକେ କହେଲେ ପୁରା ମୋର୍ ଲାଗି ପିଲାଟେ ନାଇଁ ଦେଖିଦେବା। ମୋର୍ ମିଥୁନ ଦାଦାକେ ସେଟିଂ ମାରବୁ ରେ। ଯା ଦେଖିଦେବେ। ଯେ ବହେନ, ତୋତେ ତୋର୍ ବହୁ କାଣା କାଣା ଶିଖେଇଛେ କି ନାଇଁ ଶିଖେଇଛେ? ହଏ। ଯେ ଧନ, ହଁ, ତମେ ମୋର୍ ବହେନକେ କାଣା କାଣା ଶିଖେଇଛ ଗୋ? କାଣା କାଣା ଶିଖେଇଛେ ବୋଲଛ? ହଏ। ସବୁ ଶିଖେଇଛେ। କାଣା କାଣା ଟିକେ କୁହ ତ, ମା ବହେନ ମାନେ ଗଲା ଶୁନବେ। ସତେ? ତ ଝି ମାନକୁ ହେନ୍ତା ଶିକ୍ଷା ଦେବେ। ସତେ? ହଏ। ଆଗୋ ମାମୁ। ମୁତି ମୁତା ପକାଲୁ କାଏଁ ରେ କନିଆ? ଶୁନୁ ନାନୀ କନକଲତା, ଇ ଗେଲେ ମୋହେନ ମୋର୍ ଗଜମୁକୁତା। କାଁ କଲ, କାଁ କଲ? କିଛି ନାଇଁ କରି। ଏ ନାନୀ, କାରେ ଏନ୍ତା ହଉଛ ବୋଲୁଛେ? ସତେ। ଆ ଶୁନୁଥା ବନି ମୋର୍ କହେଲା କଥା। ଆ ଶୁନୁଥା ବନି ମୋର୍ କହେଲା କଥା। ଶୁନୁ ନାନୀ ଲବଙ୍ଗଲତା। ଇ ଗେଲେ ମୁହେଁ ମୋର୍ ଗଜମୁକୁତା। ଇ ଶୁନୁ ନାନୀ ଲବଙ୍ଗଲତା, ଗେଲେ ମୁହେଁ ମୋର୍ ଗଜମୁକୁତା। ଆ ଶୁନୁଥା ବନି ମୋର୍ କହେଲା କଥା। ଆ ଶୁନୁଥା ବନି ମୋର୍ କହେଲା କଥା। ଶୁନୁ ନାନୀ ଲବଙ୍ଗଲତା, ଗେଲେ ମୁହେଁ ମୋର୍ ଗଜମୁକୁତା। ଶୁନୁ ନାନୀ ଲବଙ୍ଗଲତା, ଗେଲେ ମୁହେଁ ମୋର୍ ଗଜମୁକୁତା। ଆ ଶୁନୁ ନାନୀ ଲବଙ୍ଗଲତା, ଗେଲେ ମୁହେଁ ମୋର୍ ଗଜମୁକୁତା। କଲକଲି ହେଲେ ବଲବେ, କଲକଲି ହେଲେ ବଲବେ, ବନେ ନୁ ଖେଚା ରେ, ବନେ ନୁ ଖେଚା। ଶୁନୁ ନାନୀ ଲବଙ୍ଗଲତା, ଗେଲେ ମୁହେଁ ମୋର୍ ଗଜମୁକୁତା। ଶୁନୁ ନାନୀ ଗଜମୁକୁତା, ଗେଲେ ମୁହେଁ ମୋର୍ ଗଜମୁକୁତା। କରି ଚଲବ, ତୁମର ଶାଶ ଶ୍ୱଶୁରକେ ମାନି କରି ଚଲବ। ଆର୍ ହେନ୍ତା ନାଇଁ ହେବ, ତମର ସାଙ୍ଗମାନକୁ ଦେଖଲେ, ଯେନେ ଦେଖଲେ ଭଲ୍ କିରି କଥା ପଦେ ଲାଗବ। ଆର୍ ହେନ୍ତା ନାଇଁ ହେବ, ହେଲେ ଆମେ ଉଲୁ ନାଇଁ ହେ, ଆମେ କଥା ଶୁନମୁ। ବୁଝଲ? ଯେ ଧନ, ବୁଝଲେ ପରେ ନାଇଁ ହୁଅନ୍ ହେନ୍ତା ଆଉ। ସାଉତେ, ମୋର୍ ମାଇଝି ଠିକ୍ ଶିଖେଇଛେ ରେ ମୋର୍ ବହେନକେ। ଯେ ଶୁନ ତ, ଶୁନୁଛେ। ଆମକୁ ନେଇକରି ଚାଲ। ତମକୁ ନେଇକରି ନାଇଁ ଯାଏ ଧନ। କାଁ ହେଲା ଯେ? ଆର ମାସରେ ସବୁ ଜାଗା ଏଟା ମୋର୍ ବିକି ଦେବି ଆର୍ ଆସିକରି ଘରେ ରହିବି। ସତେ? ମୋର୍ ମାଇଝିର ଗୁଲଗୁଲା ମୁଇଁ ନାଇଁ ଦେଖି ପାରେ। ଘରେ ତ ସୁଭଦ୍ରା ଯୋଜନା ପାଇବ ଏଟା 5000। ଆର ମାସେ। ତୋର୍ ସାଙ୍ଗେ ଯିବି, କାଇଁ କ୍ଷୀର ପିଇବି? ନାଇଁ ଗୋ ମା, ତୋର୍ ଆର୍ ସେ ସମୟ ନାଇଁ ନ ପିଇବାଟା। ଯେ ସାଉତେ, ଭାତ ଭୁତା ପଖାଲ ପୁଖଲି ଯୁଡ଼େ ମିଲବା କାଏଁ ରେ? ଖାଇବି ଆର୍ ମୁଇଁ ଯିବି ରେ। ହଏ, ମିଲବା ଆସ। ମିଲବା ଆସ। ସତେ। ପ୍ରେମ କରବାର ତୁଇ ଶିଖାଇଲୁ ହେଲେ। ମାରି ଦେଲା ରେ ବୁଆ। ଓ ମ୍ୟାନେଜର, ମୋର୍ ମାଇଝିକେ ଟ୍ରେନିଂ ଦେଇଛ କାଏଁ ହୋ? କେନ୍ତା? ଆଗୋ, ତମେ କେନ୍ତା ଛାଡ଼ିକି ଯିବି ବଲସ ବୋଲୁଛେ? ମୁଇଁ ବି ଯିମି ବୋ, ନିଅ। ମୁଇଁ ନାଇଁ ରହିପାରେ ତୁମର ବିନା। ଦେଖ ତ, ତମେ ଯଦି ଛାଡ଼ିକରି ଯିବ, ହଁ, ଇ ମିଥୁନ ଦାଦା, ହଁ, ରେ ସୁଭାଷ ଦାଦା, ନେଇଯିବୁ ବୋଲୁଛନ୍। ଏ ତାର ବର ଯଦି ପଲାବା, ଚନ୍ଦ୍ରସେନା ବୋଲେ ଆମେ ନେମା ବୋଲୁଛନ୍। ସତେ? ପ୍ରେମ କରବାର ତୁଇ ଶିଖାଲୁ ହେଲେ, ପ୍ରେମ ନାଇଁ କଲୁ। କରୁଛେ, କରୁଛେ। ଦିଲ ଦେବାର ତୁଇ ଶିଖାଲୁ ହେଲେ, ଦିଲ ନାଇଁ ଦେଲୁ। ମୋହନ, ହେଁ? ଇ ଶୁଣି ରାଧିକା ଅନ୍ନ ଦେଲେ ଆଣି। ଶୁଣି ରାଧିକା ଅନ୍ନ ଦେଲେ ଆଣି। ଯାଅ ଚନ୍ଦ୍ରସେନା ଗୋଗୋଷ୍ଠ ପୁରୀ ଯେ ଗୋଗୋଷ୍ଠ ପୁରୀ। ଗାଈ ଦାମଟେ ଖୋଜିବ ଗୋଗୋଷ୍ଠରେ ପୁଣି। ଇ ସଭା ମଧ୍ୟେ ହୁଏ ଦୁଲଣି ଯେ ଗୋଗୋଷ୍ଠକୁ ଗୋଗୋଷ୍ଠ। ଧୀରେ ଧୀରେ ଚାଲିଯାଏ ଚନ୍ଦ୍ରସେନା ଗୋଗୋଷ୍ଠକୁ। ଏ ନନୀ, ତୋର୍ ଦାଦା ଥିଲେ ଯେ ଆମେ କାହିଁ ଯାଇ ନାଇଁ ପାରୁଥିଲା। ଦେଖ, ଇ ମୋର୍ ମିଥୁନ ଦାଦା, ଆମର୍ ଶୁଆ ଦାଦା, ଆର୍ ଇ ଯେନ୍ ଆସନେ ଆଗ ଏଟା ଟୁପିବାଲା। ତାପରେ କାଁ ବୋଲଛନ୍ ଜାନିଛ? ଫିଲ୍ମ ପରେ ନୂଆଟା ଗୁଟେ ଲାଗିଛେ ନା ଗୋ? ଲାଗିଛେ ନାଇଁ କା? ବୋଲେ ଦେଖିଯିମା ବୋଲୁଛନ୍। ଚାଲ ଦେଖିଯିମା। ଲାଗିଛେ ଗୋ ମା। ବେଡ଼ିଟା ଗୀତ ନାଇଁ ଗାଏ। ଖାଲି ନାଚୁଛେ। ଓ କୁସନ, କୁସନ ନାଇଁ ବାହାର କର ନା। ନାଇଁ, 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 ଚାଲ, ଚାଲ, ଚାଲ। ଚାଲ, ଚାଲ। ମାମୁଁ ଗୋ, ଭଲ୍ ପାଇଲି ନାଚ ନାଇଁ କେନେ। ଜାନଛୁ କାହାକେ? ମାମୁଁ ଗୋ, ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ରେ ତୋତେ। କେଭେ ଧନ ମନର୍ କଥା କହି ନାଇଁ ପାରେ ତୋତେ। ଭଲ୍ ପାଉଛେଁ, ଭଲ୍ ପାଉଛେଁ, ଲୁକି ଲୁକି ରେ ତୋତେ। ଫିର୍ ମାଇ ଲଭ୍, ହାୟ ହାୟ ରେ ମୋର ଚାନ୍ଦିନୀ। ଏ ନନୀ, ଚାଲ ଯିମା, ଚାଲ। ଆର୍ ଚାଲ, ଚାଲ ଯିମା ଲୋ ନନୀ। ଘରୁ ଯମୁନାକେ ଯିମା ପାନି ଲୋ। ଚାଲ, ଚାଲ, ଏ ଚାଲ, ଚାଲ, ଏ ଚାଲ, ଚାଲ ଯିମା ଲୋ ନନୀ। ଘରୁ ଯମୁନାକେ ଯିମା ପାନି ଲୋ। ଏ ଚାଲ, ଚାଲ, ଏ ଚାଲ, ଚାଲ ଯିମା ଲୋ ନନୀ। ନନୀ ଲୋ, ଏ ସୁଖ ପାଇଲେ ରେ ପାରନ୍ତି। ସରି, ବରାବର।